ଗାଇସ୍, ଆଜି ମୁଇଁ ଯେନ୍ ଭିଡିଓ ନେ କହେବାର୍ ଲାଗି ଯାଉଛି, ତ ହୁଏତ ପ୍ରାୟ ଲୋକକେ ଇ ଭିଡିଓ ନେ ତାକ ମନକେ ବାଧି ପାରେ। ତ ମୁଇଁ କାହାକେ ମୁଇଁ ଦୁଃଖ ପହଞ୍ଚାବାର ଲାଗି ଭିଡିଓ ବନାଇବାର ନାଇଁ। ତ ମୋର୍ ସାମନା ନେ ଦେଖି ପାରବ ମୋର୍ ପଛ ବାଟେ। ତ ଗାଇସ୍, ଆମର ଗରିବ ଲୋକମାନେ ବଇଲା ଚରାଇବାକେ ବେଶୀ ପସନ୍ଦ କରବା, ଆର୍ ଇ ସାହୁକାର ଲୋକ, ବଡ଼ ଲୋକମାନେ ତ ଜାନି ରହ, ଡାଁଟେ ପାଟେ କୁକୁର ଚରାଇବାର ଲାଗି ପସନ୍ଦ କରବା। ତ ଗରିବ ଆର୍ ଅମୀର ଭିତରେ ଏତ୍କି ଏକା ଫରକ ଅଛି ଯେ ଲୋକମାନେ ବଇଲା ଚରାଇବାର ଲାଗି ତମେ ଲାଜ କରବସ୍, ଆର୍ ଇ କୁକୁର ଚରାଇବାର ଲାଗି ତମକେ ଲାଜ ନା ଲାଗେ, କୁକୁର ଗୋଟେକେ ଧରିକରି ବୁଲୁ ରହବସ୍। ତ ଗୋମାତାକେ ତମକେ ଚରାଇବାର ଲାଗି ଲାଜ ଲାଗ୍ସି, ଆର୍ ଇ କୁକୁର ଚରାଇବାର ଲାଗି ଲାଜ ନାଇଁ ଲାଗେ। ତ ଗାଇସ୍, ସାହୁକାର ଲୋକ ଆର୍ ଇ ଗରିବ ଲୋକର ଭିତରେ ଏଇଟା ଏକା ଫରକ ଅଛି, ଆର୍ କିଛି ନାଇଁ। ମୁଇଁ ବେଶୀ କିଛି କହେବାକେ ନାଇଁ, ଆର୍ ବେଶୀ କିଛି ଭିଡିଓ ଲମ୍ବା ନାଇଁ କରେ। ତ ଗାଇସ୍, ତମେ ବି ଟିକେ କମେଣ୍ଟ ନେ କୁହ ଯେ ମୁଇଁ ଠିକ୍ କହିଲି କି ଭୁଲ କହିଲି। ତ ଭାଇମାନେ, ରହିଲି।